ମୁଇଁ ବନେଇଛେଁ ଅଣ୍ଡା ତରକାରୀ ହୋଟେଲ୍ ଷ୍ଟାଇଲ୍ର, ସେଟା ବି ଘରେ। ଚାଲନ୍ ଦେଖମା ରେସିପି। ମୁଇଁ ଇନେ ନେଇଯାଇଛେଁ ଅଣ୍ଡା ଆଠଟା ଆର୍ ଆଲୁ ତିନଟାକେ ମୁଇଁ ମଝିନୁ ଫାଲ୍ କରିକିନା କାଟି ଦେଇଛେଁ। ଡେକ୍ଚିନେ ପାଏନ୍ ଗରମ୍ ହେବା ବୋଲିକିନା ମୁଇଁ ବସେଇ ଦେଇଥିଲି। ତ ଆମର୍ ପାଏନ୍ ଇଆଡ଼େ ଗରମ୍ ହେଇଯାଇଥିବା। ଯେତେବେଲେ ପାଏନ୍ ପୁରା ଗରମ୍ ହେଇକିନା ଉଖଲି ଯିବା, ତାର୍ ପରେ ଅଣ୍ଡାକେ ଆର୍ ଆଲୁକେ ଆମେ ପକେଇଦେମା। ତ ଇଆଡ଼େ ମୁଇଁ ଗୁଟେ ଗୁଟେ ଅଣ୍ଡାକେ ପକେଇ ଦଉଛେଁ। ତ ଧୀରେ ଧୀରେ ପକେଇବେ, ନାଇଁ ତ ପାଣି ଛିଟି ହେଇଯିବା। ତ ମୁଇଁ ଅଣ୍ଡାକେ ପକେଇଦେଲି ଆଉ ଆଲୁକେ ବି ପକେଇଦେଲି। ତାପରେ ଦୁଇଟାକେ ମିଶେଇକିନା ସିଝେଇଦେମା। ତ ଢାପିକିନା ମୁଇଁ ତାକେ ସିଝେଇଦେଲି। ଆଉ ଗୁଟେ ଜାଗାନେ ମୁଇଁ ଟମାଟୋକେ ବାଟିଥିଲି, ତ ଟମାଟୋ ପ୍ୟୁରି ନେଇଯାଇଛେଁ। ଆରୁ ପିଆଜ୍ ବାଟି ଦେଇଥିଲି, ତ ଗୁଟେ ଜାଗାନେ ପିଆଜ୍ ବଟା, ତାପରେ ଅଦା, ଲେସୁନ୍ ଆଉ ଜିରାକେ ଗୁଟେ ଜାଗାନେ ବାଟି ଦେଇଛେଁ। ବସ୍, ଏତ୍କି ଏକା ମସଲା ପକେମା। ତାପରେ ମୁଇଁ ପିଆଜ୍ ଦୁଇଟାକେ କାଟି ନେଲି, ଦୁଇଟା ଇଲାଇଚି, ଦୁଇଟା ଡାଲଚିନି ଆଉ ତେଜପତର୍ ପକେଇ ଦୁଇଟା ନେଇଛେଁ। ତ ଇଆଡ଼େ ଆମର୍ ଅଣ୍ଡା ସିଝି ଯାଇଛେ। ତ ଚାଲନ୍ ଏଟାକେ କାଢ଼ିକିନା ଆମେ ତାର୍ ଛିଲ୍କା କାଢ଼ିଦେମା। ତ ସବୁ ଅଣ୍ଡାକେ ମୁଇଁ ଥଣ୍ଡା ପାଣିରେ ପକେଇ ଦେଇକିନା ତାର୍ ଛିଲ୍କାକେ ସବୁ ଗୁଟେ ଗୁଟେ କିନା ତାର୍ ଛିଲ୍କା କାଢ଼ିଦେଲି। ଆରୁ ଆଲୁର ବି ଛିଲ୍କା କାଢ଼ିକିନା ଗୁଟେ ଜାଗାନେ ରଖିଦଉଛେଁ। ସବୁକେ କାଢ଼ି ସାରିଲା ପରେ ମୁଇଁ ଗୁଟେ ଜାଗାନେ ତାକେ ରଖିଦେଲି। ତ ଆମର୍ ଅଣ୍ଡା ଆରୁ ଆଲୁ ଛଡ଼ା ହେଇଗଲା। ତ ଏବେ ଚାଲନ୍ ଆମେ ବସେମା କଢ଼େଇ। ତ କଢ଼େଇ ଆମର୍ ଇଆଡ଼େ ଗରମ୍ ହେଇଗଲାନା, ତାପରେ ଆମେ ତେଲ୍ ପକେଇଦେମା। ତେଲ୍ ପକେଇଦେମା, ତେଲ୍କେ ବି ଟିକେ ଗରମ୍ ହେବାକେ ଛାଡ଼ିଦେମା। ଯେତେବେଲେ ତେଲ୍ ବେଶୀ ଗରମ୍ ହେଇଯିବା, ତାର୍ ପରେ ଏକା ଅଣ୍ଡାକେ ପକେମା, ନାଇଁ ହେଲେ ଆମର୍ ଅଣ୍ଡା ତଲେ ଲଟକି ଯିବା କଢ଼େଇନେ। ତ ଗୁଟେ ଗୁଟେ କିନା ମୁଇଁ ଅଣ୍ଡାକେ ପକେଇଦେଲି, ତାପରେ ପକେଇଦେଲି ହଲ୍ଦି। ହଲ୍ଦି ପକେଇ ସାରିଲା ପରେ ତାକେ ଟିକେ ଭାଜିଦେମା। ଭାଜି ସାରିଲା ପରେ ତାକେ ଟିକେ ଟିକେ ଉଲ୍ଟେଇ ଉଲ୍ଟେଇ କିନା ତାକେ ଭାଜିଦେମା, ଯେନ୍ତାକି କଢ଼େଇନେ ନାଇଁ ଲଟକେ। ତେଲ୍ ଯଦି ଗରମ୍ ଥିବା ବେଲେ ଅଣ୍ଡା କେବେ ବି ନାଇଁ ଲଟକେ, ଆଉ ଯଦି ତେଲ୍ ଥଣ୍ଡା ଥିବା ନା ତ ଅଣ୍ଡା ଲଟକିଯିବା। ଆଉ ଧୀରେ ଧୀରେ ପକେଇବେ ଆଉ ଟିକେ ଦୂରେ ଥାଇକିନା ପକେଇବେ, କାଏଁଯେ କି ଅଣ୍ଡା କେତେବେଲେ ବି ଫାଟି ଯାଇସି। ତ ହେଥିଲାଗି ତାକେ ଟିକେ ମଝିରେ କଣା କରିଦେଇଥିବ, ଯେନ୍ତାକି କଢ଼େଇରେ ପକେଇଲେ ନାଇଁ ଫାଟେ। ତାପରେ ତାକେ ଭଲ୍ କିନା ଲାଲ୍ ଲାଲ୍ କିନା ଭାଜିଦେମା, ଭଲ୍ସେ ଭାଜିଦେମା ଉଲ୍ଟେଇ ଉଲ୍ଟା କିନା। ତ ଇଆଡ଼େ ଆମର୍ ଅଣ୍ଡା ଭଜା ହେଇଗଲାନା, ପୁରା ଲାଲ୍ ଲାଲ୍ କିନା ମୁଇଁ ଭାଜିଦେଲି। ତ ଗୁଟେ ଜାଗାନେ ଆମେ ତାକେ କାଢ଼ିକିନା ରଖିଦେମା। ତ ମୁଇଁ ଅଣ୍ଡାକେ କାଢ଼ିକିନା ଗୁଟେ ଜାଗାନେ ରଖିଦେଲି। ତାର୍ ପରେ ଆମେ ସେ ତେଲ୍ରେ ଏକା ମସଲା ରେଡ଼ି କର୍ମା। ତ ଚାଲନ୍, ତ ଅଣ୍ଡାକେ କାଢ଼ିଦେମୁ। ତ ସେ ତେଲ୍ନେ ଏକା ମୁଇଁ ପକେଇଦେମି ଡାଲଚିନି, ଇଲାଇଚି ଆର୍ ତେଜପତର୍। ତାର୍ ପରେ ପକେଇଦେମା ପିଆଜ୍। ତ ପିଆଜ୍ ପକେଇ ଦେଇ ସାରିଲା ପରେ ତାକେ ଭଲ୍ କିନା ଭାଜିଦେମା। ଭଲ୍ସେ ଭାଜି ସାରିଲା ପରେ ଯେତେବେଲେ ପିଆଜ୍ ସିଝିଯିବା, ତାର୍ ପରେ ଆମେ ପକେଇଦେମା ସେନେ ଟିକେ ମିର୍ଚା ଗୁଣ୍ଡ, କାଏଁଯେ କି ମିର୍ଚା ଗୁଣ୍ଡ ପକେଇଲେ କଲର୍ ଆସ୍ବା ବୋଲିକିନା ଆଉ ମିର୍ଚା ଗୁଣ୍ଡ ଟିକେ ପକେଇଦେମା। ତାପରେ ଆମେ ପକେଇଦେମା ଅଦା ଲେସୁନ୍ ପେଷ୍ଟ। ତାର୍ ପରେ ଆମେ ପକେଇଦେମା ଯେନ୍ ପିଆଜ୍ ବାଟିକିନା ରଖିଥିଲି, ତାକେ ପକେଇଦେମା। ତାକେ ପକେଇ ଦେଇକିନା ଭଲ୍ କିନା ତାକେ ଭାଜିଦେମା। ତ ଇନେ ମୁଇଁ ପକେଇଦେଲି, ତାକେ ଭଲ୍ କିନା ଫ୍ରାଏ କରି ଭାଜି ଦଉଛେଁ। ତ ଧୀରେ ଧୀରେ କିନା ତାକେ ଚଲେଇକିନା ଟିକେ ଭାଜିବେ, ଯେନ୍ତାକି ପିଆଜ୍ ଆର୍ ଯେନ୍ ଅଦା ଲେସୁନ୍ ଅଛେ, ସେଟା ସିଝିଯିବା। ତାପରେ ଆମେ ପକେଇଦେମା ନୁନ୍। ତ ନୁନ୍ ପକେଇଦେଲେ ଆର୍ ଟିକେ ଭଲ୍ କିନା ସିଝବା ବୋଲିକିନା ନୁନ୍ ପକେଇଦେମା। ତାରପରେ ପକେଇଦେଲି ହଲ୍ଦି। ତ ହଲ୍ଦି ମୁଇଁ ଲାଷ୍ଟକେ କାଁଜେ ଦଉଛେଁ, କଲର୍ ଯଦି ଆଗରୁ ହଲ୍ଦି ଦେଇଥିମି ବେଲେ ତ ଲାଲ୍ କଲର୍ ନି ଆସେନା। ମିର୍ଚା ଗୁଣ୍ଡ ଆଗ ପକେଇବ ବେଲେ ହଲ୍ଦି ପରେ ପକେଇଲେ କଲର୍ ଆସ୍ବା, ହେଥିଲାଗି ମୁଇଁ ହଲ୍ଦି ପଛେ ପକେଇଲି। ତାପରେ ଆର୍ ଟିକେ ମିର୍ଚା ଗୁଣ୍ଡ ପକେଇଦେଲି, କାଁଜେ କି ସେଟା କଲର୍ ହେବାର୍ ଲାଗି ବୋଇଲେ ଟିକେ ପରା ପକେଇଥିଲି। ଏବେ ମୁଇଁ ଟେଷ୍ଟର ଲାଗି ଆର୍ ଟିକେ ମିର୍ଚା ଗୁଣ୍ଡ ପକେଇଦେଲି। ତାପରେ ତାକେ ଭଲ୍ କିନା ଭାଜିଦେମା। ଟିକେ ଭାଜି ସାରିଲା ପରେ ଆମେ ଢାଙ୍କନି ଲଗେଇଦେମା। ଢାଙ୍କନି ଲଗେଇକିନା ଢାପିଦେମା, ଟିକେ ସିଝବା ଲାଗି ଛାଡ଼ିଦେମା। ତ ଯେତେବେଲେ ଆମେ ଢାଙ୍କନି କାଢ଼ିଦେଲୁ, ତ ଆମର୍ ଯେନ୍ ମସଲା ଥିଲା ସିଝି ଯାଇଥିଲା ନା। ତାପରେ ଆମେ ଯେନ୍ ଟମାଟୋ ବାଟିକିନା ରଖିଥିଲୁ, ତାକେ ପକେଇଦେମା। ତାକେ ପକେଇକିନା ଭଲ୍ କିନା ମିଶେଇକିନା ତାକେ ଆର୍ ଟିକେ ଭାଜ୍ମା, ଯେନ୍ତାକି ଟମାଟୋ ସିଝିଯିବା ଯେନ୍ ବାଟ୍ଲାଟା। ତାପରେ ତାକେ ଭଲ୍ କିନା ଭାଜିକିନା କଷିଦେମା ପୁରା, ଯେନ୍ତାକି ମସଲାରୁ ତେଲ୍ ବାହାରବାର୍ ଅଛେ। ତାପରେ ଟିକେ ଢାବିଦେମା। ତ ଏବେ ଆମେ ଢାକ୍ନି କାଢ଼ିଦେମା ଯେନ୍ ଢାବି ଦେଇଥିଲୁ। ତ ଆମର୍ ମସଲା ରେଡ଼ି ହେଇଗଲାନ। ତ ଏବେ ଆମେ ପକେଇମା ଅଣ୍ଡା। ତ ଦେଖିପାରୁଥିବେ, ପୁରା ବଢ଼ିଆ କିନା ସିଝି ଯାଇଛେ ଆମର୍ ମସଲା। ଦେଖନ୍ ଇନେ କେନ୍ତା କଲର୍ ଆସୁଛେ। ତ ଅଧାରୁ ଅଧା ମସଲା ପୁରା ସିଝି ଗଲାନ। ତ ଏବେ ଆମେ ପକେଇଦେମା ଅଣ୍ଡା, ଯେନ୍ ଅଣ୍ଡାକେ ଭାଜିଥିଲୁ, ଆଲୁ ଆର୍ ଅଣ୍ଡାକେ ପକେଇଦେମା। ପକେଇ ଦେଇକିନା ତାକେ ଭଲ୍ କିନା ଉଲ୍ଟେଇ ପୁଲ୍ଟେଇକିନା ତାକେ ଭଲ୍ କିନା ଭାଜିଦେବେ, ଯେନ୍ତା କି ମସଲାନେ ଗୁଟେ ନୂଆ ଫ୍ଲେଭର୍ ଆସ୍ବା, ଯେନ୍ତା କି ଟେଷ୍ଟ ଆସ୍ବା। ତାକେ ଭଲ୍ କିନା କିନ୍ଦ୍ରେଇ କିନ୍ଦ୍ରେଇ କିନା ଘାଣ୍ଟି ଦବ। ଘାଣ୍ଟି ଘୁଣ୍ଟା ଦେଇ ସାରଲା ପରେ ମସଲା ସାଙ୍ଗେ ଆଲୁ ଆରୁ ଅଣ୍ଡାକେ ଭଲ୍ କିନା କଷବେ। ଆଉ ଟିକେ ଟିକେ ମଝିନେ ପାଏନ୍ ଦଉଥିବେ, ଟିକେ ଟିକେ ପାଣି ଦଉଥିବେ, ଯେନ୍ତା କି ସେ ମସଲା ଅଣ୍ଡା ସାଙ୍ଗେ ମିଶିକିନା ଭାଜି ହେଇକିନା ଆର୍ ଟିକେ ସୁଆଦ୍ ଲାଗ୍ବା। ତାପରେ ଯେ ଟିକେ ଟିକେ ପାଏନ୍ ଦେଇକିନା ତାକେ ଭାଜି ସାରଲା ପରେ ଟିକେ ମଝି ମଝିରେ ଢାବି ଦଉଥିବ। ତାପରେ ଯେତେବେଲେ ତମକେ ଗ୍ରେଭି ଦରକାର୍ ହେବା, ହେତ୍କି ବେଲେ ଟିକେ ପାଣି ଦବ। ତମକେ ଯେତ୍କି ଗ୍ରେଭି ଦରକାର୍, ହେତ୍କି ହିସାବରେ ପାଣି ଦବ। ଇନେ ଦେଖିପାରୁଥିବ, ଆମର୍ ଅଣ୍ଡା ତରକାରୀ କେନ୍ତା ଲାଲ୍ ହେଇକିନା ଟିକେ ଟିକେ ଗ୍ରେଭି ହେଇଗଲାନ। ତାପରେ ମୁଇଁ ଯେନ୍ ପାଏନ୍ ପକେଇ ଦେଇଥିଲି, ତ ଟିକେ ଟିକେ ଖତ୍ ଖତ୍ କିନା ଫୁଟୁଛେ। ତାପରେ ଟିକେ ଆମେ ଢାବି ଦେମା, ଯେନ୍ତା କି ସେ ମସଲା ମାନେ ଅଣ୍ଡା ଭିତରେ ବି ଭେଦି ଯିବା। ତ ମୁଇଁ ଇନେ ଢାବିକିନା କିଛି ଟାଇମ୍ ୱେଟ୍ କରମି। ୱେଟ୍ କରି ସାରଲା ପରେ ଆପଣମାନକେ ଆଥରେ ଦେଖଉଛେଁ। ଦେଖ, ଖଦ୍ ଖଦିକିନା ଟିକେ ପାଣି ଯେନ୍ ପକେଇଥିଲି, ହେଟା ଶୁଖିଗଲାନ। ତ ଆର୍ ଟିକେ ଆମେ ତାକେ ଢାବିକିନା ଉଲ୍ଟେଇ ଉଲ୍ଟେଇକିନା ଆର୍ ଟିକେ ସିଝବାର୍ ଲାଗି ଆମେ ଛାଡ଼ିଦେମା। ତ ଇନେ ଆମର୍ ଅଣ୍ଡା ତରକାରୀ ଧୀରେ ଧୀରେ ହଉଛେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଆଉ ମୋର୍ ଭିଡ଼ିଓକେ ସେୟାର କରବେ। ତ ଦେଖନ୍, ଇନେ ଆମର୍ ତରକାରୀ ରେଡ଼ି ହେଇଗଲାନ ସିଝିକିନା। ତ ଆମର୍ ଅଣ୍ଡା ତରକାରୀ ପୁରା ରେଡ଼ି ହେଇଗଲାନ। ଦେଖୁନ୍, ପୁରା ଲାଲ୍ ହେଇକିନା ତାର୍ ଗ୍ରେଭି ମୁଇଁ ପାଖରୁ ଦେଖଉଛେଁ। ଦେଖୁନ୍, ତାର୍ ତେଲ୍ ବାହାରିକିନା ପୁରା ଲାଲ୍ ହେଇଯାଇଛେ। ପୁରା ହୋଟେଲ୍ନେ ଯେନ୍ତା ବନେଇସନ୍ ନା, ପୁରା ସେମ୍ ହେନ୍ତାକା ଟେଷ୍ଟ ଲାଗ୍ବା। କମ୍ ମସଲାରେ ଖାଲି ଅଦା, ଲସୁନ୍, ପିଆଜ୍ ଆର୍ ଟମାଟୋ ପ୍ୟୁରି ପକେଇକିନା। ବାକି କେନ୍ ମସଲା ବି ମୁଇଁ ନାଇଁ ପକେଇଥି। ତ ଚାଲୁନ୍, ଗରମ୍ ଗରମ୍ ଇଟାକେ କାଢ଼ିଦେମା ଗୁଟେ ଜାଗାନେ। ତ ଦେଖିପାରୁଥିବେ, ତାର୍ ଗ୍ରେଭି ବି କେତେ ସୁନ୍ଦର୍ ହେଇଛେ, ଆଲୁ ବି ସିଝିକିନା ପୁରା ବଢ଼ିଆ ଟେଷ୍ଟ ଆଏବା। ଏନ୍ତି ନାଇଁ ଯେ ଆଇଁଷିଆ ମାରବା କି କାଣା, ଆଲୁ ଆରୁ ଅଣ୍ଡାର ତାର୍ ଗୁଟେ ଫ୍ଲେଭର୍ ଗୁଟେ ବଢ଼ିଆ ଲାଗ୍ବା। ତ ଆପଣ ଦେଖିପାରୁଥିବେ କ୍ୟାମେରାରେ କେତେ ସୁନ୍ଦର୍ ଗ୍ରେଭି ହେଇଛେ। ତ ଆମର୍ ଅଣ୍ଡା ତରକାରୀ ରେଡ଼ି ହେଇଗଲା, ଦେଖିପାରୁଥିବେ, ଆଉ ବଢ଼ିଆ ଟେଷ୍ଟ ଲାଗ୍ବା। ଆପଣମାନେ ଗରମ୍ ଭାତରେ ଖାଲି ମସଲା ସାଙ୍ଗରେ ବି ଯଦି ଖାଇବେ, ଅଣ୍ଡା ଝୋଲ୍ ସାଙ୍ଗେ ଭଲ୍ ଲାଗ୍ବା।